ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆର୍ ଆଜିର ଭିଡିଓରେ କଥା ହେମା ଆମେ କାକୁଡ଼ି ଚାଷ ବିଷୟରେ, ଯେନ୍ଟା କି ଆପଣମାନେ କାକୁଡ଼ି ଚାଷ କରବାକେ ଚାହୁଁଛନ୍ ବେଲେ କେନ୍ ସାର, ଖତ, ଭିଟାମିନ୍ ଦେବେ, କେନ୍ ଔଷଧ ବା କେନ୍ କୀଟନାଶକ ବ୍ୟବହାର କରବେ, ଓ ସେ ଭିତରେ ଆମେ ଜାଣମା ଯେ ଟପ୍ ଫାଇଭ୍ କିସମ ବିଷୟରେ, ଯେନ୍ଟା କି ଆପଣଙ୍କର ହାଇବ୍ରିଡ୍ ବିହନ, ଯେନ୍ଟା କି ଅଧିକ ଆୟ ହେଉଥିବା ଓ ଅଧିକ ଫଲ୍ ଆସୁଥିବାର, ସେ ଟପ୍ ଫାଇଭ୍ ଭେରାଇଟି ବିଷୟରେ ଯେନ୍ଟା କି ଜାଣମା, ଓ ଆପଣମାନେ କେନ୍ ମାସରେ ଚାଷ କରବା କଥା, ସବୁ କିଛି ଆଜ୍ ଭିଡିଓ ମାଧ୍ୟମରେ ଆପଣମାନେ ଜାଣିପାରବେ। ଯଦି ଆମର ଚ୍ୟାନେଲକେ ଆପଣମାନେ ଯଦି ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର ନାଇଁ ଭୁଲବେ। ଦର୍ଶକ ବନ୍ଧୁ, ପହଲା କରି ତ ଆମେ ଦେଖମା ବଲେ, ଯଦି ଆମେ ଖରା ଦିନେ ଚାଷ କରବାକେ ଚାହୁଁଛାଁ କିମ୍ବା ବର୍ଷା ଦିନେ ଚାଷ କରବାକେ ଚାହୁଁଛାଁ ବଲେ, ଆମେ ଦେଖମା ବଲେ ବର୍ଷା ଦିନିଆ ହଉଛେ ଜୁନ୍ରୁ ଜୁଲାଇ ଭିତରେ ଆପଣମାନେ ଚାଷ କରିପାରବେ, ଓ ଖରା ଦିନିଆ ହଉଛେ ବଲେ ଜାନୁଆରୀରୁ ଫେବୃଆରୀ ମାସେ ଆପଣମାନେ କାକୁଡ଼ି ଚାଷ କରିପାରବେ। ମାଟି ହିସାବେ ଯଦି ଦେଖମା ବଲେ ଦର୍ଶକ ବନ୍ଧୁ, ଉର୍ବର ମାଟି, ନିଗିଡ଼ା ମାଟି ବା ଦୋରସା ମାଟି ବା ବାଲିଆ ମାଟିରେ ଆପଣମାନେ କାକୁଡ଼ି ଚାଷକେ କରିପାରବେ। ମାଟିର ଡିଗ୍ରୀ ଯେନ୍ଟା କି ଦେଖମା, pH degree ବଲେ ଆପଣମାନେ 5ରୁ 7 ଡିଗ୍ରୀ ଯେନ୍ଟା କି ରହିଥିବା ଦରକାର, ଓ ଏତେ ଭିତରେ ରହିଲେ ଯେନ୍ଟା କି ଆପଣଙ୍କର କାକୁଡ଼ି ଚାଷ ଅଧିକ ଆୟ କରିପାରବେ। ଆମେ ଦେଖମା ଏଛେନ୍ ଭଲ୍ କିସମ, ଭଲ୍ ବିହନ ଭେରାଇଟି ବିଷୟରେ ଯଦି ଆମେ କଥା ହେମା ବଲେ VNR କମ୍ପାନୀର କ୍ରିସ୍ ନାଁରେ ପାଇପାରବେ, ପହଲା 1 ନମ୍ବର ଭେରାଇଟି। ଓ 2 ନମ୍ବରରେ ହଉଛେ ସେମିନିସ୍ କମ୍ପାନୀର ମାଲିନୀ ନାଁରେ ଯେନ୍ଟା କି ପାଇପାରବେ। ଓ 3 ନମ୍ବରରେ ହଉଛେ ସିଜେଣ୍ଟା କମ୍ପାନୀର କୁକୁମ୍ବର ଗ୍ଲେସି ନାଁରେ ଯେନ୍ଟା କି ପାଇପାରବେ। ଓ 4 ନମ୍ବରରେ ହଉଛେ ମାହିକୋ କମ୍ପାନୀର ମାହି ସିଡୋନ ନାଁରେ ଯେନ୍ଟା କି ଆପଣମାନେ ପାଇପାରବେ। ଇ ଯେନ୍ ଆପଣଙ୍କର ଲାଗି ଯେନ୍ଟା ଚାରିଟା ଭେରାଇଟି ଅନା ହେଇଛେ, ସବୁ ଭେରାଇଟି ବହୁତ ବଢ଼ିଆ ଭେରାଇଟି ମାନେ, ଯେନ୍ଟା କି ବହୁତ ଚାଷୀ ବି ବହୁତ ପସନ୍ଦ କରୁଛନ୍, ଯେନ୍ଟା କି VNR କମ୍ପାନୀର କ୍ରିସ୍ ନାଁରେ ଯେନ୍ଟା କି ଚାଷୀମାନେ ବି ବହୁତ ପସନ୍ଦ କରୁଛନ୍। ସେ ଭିତରେ ଆପଣମାନେ ଗୁଟେ ଭେରାଇଟି ବି ଚଏସ୍ କରି କରି ଚାଷ କରିପାରବେ। ଏବେ କଥା ହେମା ଦର୍ଶକ ବନ୍ଧୁ, ଯଦି ଆପଣମାନେ କାକୁଡ଼ି ଭାବୁଛନ୍ ଯେ 1 ଏକରରେ କେତେ ମଞ୍ଜି ପକାବାର କଥା ବଲେ, 1 ଏକର ପ୍ରତି ଆପଣମାନେ ଯେନ୍ଟା କି 700 ଗ୍ରାମରୁ 800 ଗ୍ରାମ ଆପଣମାନେ 1 ଏକର ପିଛା ମଞ୍ଜିକେ ପକେଇ ପାରବେ। ମଞ୍ଜିକେ ଜଗାଲା ଆଗରୁ ଆପଣମାନେ ପହଲା ତ ବିହନକେ ବିଶୋଧନ କରିନେବେ। ବିହନ ବିଶୋଧନ କରବାର ଲାଗି ହେଲେ ଆପଣମାନେ ଦର୍ଶକ ବନ୍ଧୁ, ମନକୋଜେବ୍ ବା କାର୍ବେଣ୍ଡାଜିମ୍ ଆପଣମାନକେ ଯେନ୍ଟା ଫଙ୍ଗିସାଇଡ୍ ମିଲୁଛେ, ଇ ଫଙ୍ଗିସାଇଡ୍ ଯେନ୍ଟା କି ଆପଣମାନେ UPL କମ୍ପାନୀର ସାପ୍ ନାଁରେ ପାଇପାରବେ। ଇ UPL କମ୍ପାନୀର ସାପ୍ ନାଁରେ ଯେନ୍ ପାଇପାରବେ ଫଙ୍ଗିସାଇଡ୍, ଇଟାକେ 1 କେଜି ପ୍ରତି ଆପଣମାନେ 5 ଗ୍ରାମ ବା 4 ଗ୍ରାମ ଆପଣମାନେ ମିଶେଇ କରି ମଞ୍ଜିକେ ବିଶୋଧନ କରିପାରବେ। ପହଲା ତ ଦର୍ଶକ ବନ୍ଧୁ, ବିହନ ଜଗାବାର ପୂର୍ବରୁ ଆମେ ଯେନ୍ଟା କି ମାଟିକେ ଦୁଇରୁ ତିନ୍ କାସ୍ ବା ଚାର୍ କାସ୍ ରୋଟାଭେଟର ସାହାଯ୍ୟରେ ଆପଣମାନେ ମାଟିକେ ଗୁଣ୍ଡ କରବେ। ଓ ମାଟିକେ ଗୁଣ୍ଡ କରଲା ପରେ ଆପଣମାନେ ପହଲା ତ ଆପଣଙ୍କର କ୍ଷେତରେ 1 ଏକରରେ ଦୁଇରୁ ତିନ୍ ଟ୍ରଲି ଗୋବର ଖତ ଦେବେ। ଗୋବର ଖତ ଦେଲା ପରେ ଆପଣମାନଙ୍କର ଜମିରେ ରୋଟାଭେଟର ମାଧ୍ୟମରେ ଆଉ ଗୁଟେ କାସ୍ କରିନେବେ। ତାରପରେ ଆମେ ଦେଖମା ବଲେ ପହଲା କରି ଯେନ୍ଟା କି ସାର ଦେବାର ହିସାବେ ଦେଖମା ବଲେ DAP 45 କେଜି, ପଟାସ 20 କେଜି ଓ SSP 50 କେଜି, ଇ ତିନିଟା ସାରକେ ଆପଣମାନେ ମିଶେଇ କରି ଆପଣଙ୍କର ମାଟିରେ ପକେଇ ପାରବେ। ଗଛ ନେଇ ଲଗାବାର ପୂର୍ବରୁ ଆପଣମାନେ ଇ ସାର ଖତକେ ଦେଇକରି ଓ ଖତକେ ବି ଦେଇକରି ଆପଣମାନେ ରୋଟାଭେଟର ସାହାଯ୍ୟରେ ଗୁଣ୍ଡ କରିନେବେ, ତ ନେଇ ହେଲେ ଆପଣଙ୍କର ମାଟି ଯେନ୍ଟା କି ତିଆର କରିନେବେ। ଏବେ ଦେଖମା ଗଛକେ ଗଛ ଆପଣମାନେ ଯେନ୍ଟା କି 3 ଫୁଟ ଓ ଓସାର 3.5 ଫୁଟ ବା ଯେନ୍ଟା କି 4 ଫୁଟ ଗଦାକେ ଗଦା ଆପଣମାନେ କରିପାରବେ। ଓ ଯଦି ଆମେ ଦେଖମା ଆପଣମାନେ ଗଛ ଜଗେଇ ସାରଲେନ ଓ ଫୁଲ୍ ଫଲ୍ ଅଧିକ ନି ଆସବାର, ଫୁଲ୍ ଫଲ୍ କମ୍ ଆସୁଛେ ବେଲେ ଆପଣମାନେ ଯେନ୍ଟା କି ଫୁଲ୍ ଫଲ୍ ଆସବାର ଲାଗି ହେଲେ ଇଥେଫୋନ୍ ହରମୋନ୍ ଯେନ୍ଟା କି ଆପଣମାନେ ଦେଇପାରବେ। 1 ଏକରକେ ଆପଣମାନେ ଯେନ୍ଟା କି 250ରୁ 300 ml ପର୍ଯ୍ୟନ୍ତ ବି ଯେନ୍ଟା କି ଦେଇପାରବେ। ଏବେ କଥା ଆମେ ଦର୍ଶକ ବନ୍ଧୁ, 15ରୁ 20 ଦିନ ହେଇଗଲାନ ଯଦି ଆମେ କାଙ୍କେର୍ ଚାଷ ବଲେ ଆପଣମାନକେ ଯେନ୍ଟା କି ସିଜେଣ୍ଟାର ଏକତାରା ଦେଇପାରବେ ଓ UPL ର ସାପ୍ ଦେଇପାରବେ ଓ ଜିଭ୍ରାସ ଦେଇପାରବେ। ଏଟାକେ ଆପଣମାନେ 15ରୁ 20 ଦିନ ହେଲା ପରେ କାକୁଡ଼ି ଚାଷକେ ଆପଣମାନେ ମେଡିସିନ ସ୍ପ୍ରେ କରିପାରବେ। ଓ ଯଦି ଆମେ ଦେଖମା ସାର୍ ଖତ୍ ବିଷୟରେ, ଗଛକେ ଯେନ୍ଟା କି ଆମର କାକୁଡ଼ି ଗଛକେ 20ରୁ 25 ଦିନ ହେଇଗଲାନେ ବଲେ ଆପଣମାନେ ଯଦି ୟୁରିଆ 20 କେଜି ଓ ସଲଫର 3 କେଜି ଓ ମାଇକ୍ରୋ ନ୍ୟୁଟ୍ରିଏଣ୍ଟ 3 କେଜି ଆପଣମାନେ ଦେଇପାରବେ। ଏବେ ଦେଖମା ଦର୍ଶକ ବନ୍ଧୁ, ଯଦି ଆମର କାକୁଡ଼ି ଗଛକେ 50ରୁ 60 ଦିନ ହେଇଗଲାନ କିମ୍ବା 70 ଦିନ ହେଇଗଲାନ ବଲେ ଯେନ୍ଟା କି ସାଗରିକା 10 କେଜି, ୟୁରିଆ 30 କେଜି, ହ୍ୟୁମିକ୍ ଏସିଡ୍ 1 କେଜି ଦେଇପାରବେ। ଯଦି ଆମେ ଔଷଧ ଯଦି ସ୍ପ୍ରେ କର୍ମା, ଭିଟାମିନ୍ ଯଦି ସ୍ପ୍ରେ କର୍ମା, ଆଉ ଗଛକେ ଯଦି ବଢ଼ାବାର୍ ଲାଗି ବା ଗଛର ଫଲ୍ ଯଦି ଅଧିକ ଆସବାର୍ ଲାଗି ହେଲେ ଆମେ ଦେଖମା ବଲେ ବି ଯେନ୍ଟା କି ମଝିରେ ମଝିରେ ଆପଣମାନେ 0-52-34 ବା 19-19-19 ଦେଇପାରବେ ଓ କ୍ୟାଲସିୟମ ନାଇଟ୍ରେଟ୍ ବା ବୋରନ୍ ଆପଣମାନେ ୟୁଜ୍ କରିପାରବେ। କ୍ୟାଲସିୟମ ନାଇଟ୍ରେଟ୍ ଯେନ୍ଟା କି ଆପଣଙ୍କର ଫଲ୍କେ ଯେନ୍ଟା କି ବହୁତ ଇଟା କରବା ଓ ବୋରନ୍ ବି ଆପଣଙ୍କର ଫଲ୍ ବହୁତ ଆସ୍ବା, ଫଲ୍ ଧରବା। ସେଥିର୍ ଲାଗି ମଝିରେ ମଝିରେ ଆପଣମାନେ 05234, 19-19-19 ବ୍ୟବହାର କରିପାରବେ ଓ କାଲସିୟମ ନାଇଟ୍ରେଟ୍ ଓ ବୋରନ୍‌କେ ଆପଣମାନେ ବ୍ୟବହାର କରିପାରବେ, ଯେନ୍ଟାକି ଆପଣଙ୍କର ଫଲ୍ ବି ଅଧିକ ଆସ୍ବା, ଫଲ୍ ବି ଯେନ୍ଟାକି ବଢ଼ାବା। ଯଦି ଆପଣମାନେ ଇ ହିସାବେ, ଯଦି ଆମର୍ ବତାଲା ହିସାବେ ଯଦି ଆପଣମାନେ ସାର୍, ଖତ୍, ଭିଟାମିନ୍, ଔଷଧ ବ୍ୟବହାର କରବେ, ତ ଆପଣଙ୍କର ଅଧିକ ଆୟ ବଢ଼ିଯିବା, ଯେନ୍ଟାକି ଆପଣମାନେ ଯେତେ ଆୟ ବି କରୁଥିଲେ, ସେରୁ ଡବଲ ଟ୍ରିପଲ ବି ଆପଣମାନେ ଆୟ କରବେ। ଯଦି ରୋଗ ପୋକ ହିସାବେ ଯଦି ଦେଖମା, ଯେନ୍ଟାକି ଆମକେ ମୂଲ୍ ସଢ଼ା, ପତ୍ର କଣା, ପତ୍ର ଦାଗ ଯଦି ଲାଗୁଛେ ବୋଲେ ଆପଣମାନେ ସୁପର କନଫିଡର ବା ସାପ୍ ଆପଣମାନେ ଯେନ୍ଟାକି ବ୍ୟବହାର କରିପାରବେ। ଓ ଦୁକାନ ସାହାଯ୍ୟରେ ବା ଆମର କମ୍ପାନୀ ସାହାଯ୍ୟରେ ବି ଆପଣମାନେ ଯେନ୍ଟାକି କଲ୍ କରି କରି କଷ୍ଟମର କେୟାର ଆପଣମାନେ କଥା ହେଇକରି ବୁଝିକରି ଆପଣମାନେ ଚାଷ କରିପାରବେ। ଯଦି ଆମର ଭିଡ଼ିଓକେ ଆପଣମାନକେ ଯଦି ପସନ୍ଦ ଆସୁଛେ, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର ନାଇଁ ଭୁଲବେ। ନମସ୍କାର।